ଜୟ ମା ପାଟଣେଶ୍ୱରୀ ବନ୍ଧୁମାନେ, ଆଜିର ନୂଆ ଟିପ୍ସ ଆରୁ ଟ୍ରିକ୍ସ ଆସିଗଲାନ। ଏନ୍ତା ନୂଆ ନୂଆ ଟିପ୍ସ ଆରୁ ଟ୍ରିକ୍ସ ଦେଖବାର୍ ଲାଗି ମୋର୍ ଚ୍ୟାନେଲକେ ଲାଇକ୍ କରୁନ୍, ସେୟାର କରୁନ୍, ସବସ୍କ୍ରାଇବ୍ କରୁନ୍। ଆଜିର ଭିଡିଓରେ ଆଉ ଏକ ନୂଆ ଟ୍ରିକ୍ ଜାନମା, ଯେନ୍ଟା କି ବେସିନ୍ ଅତ୍ୟଧିକ ପୁରା ବହୁତଟେ ମଇଲା ହେଇଯାଇଥିବା, କେନ୍ତା କରି ଆମେ ସହଜରେ ସଫା କରିପାରମା। ଦେଖୁନ୍, ବହୁତଟେ ମଇଲା ହେଇଯାଇଛେ ବେସିନ୍। ମୁଇଁ କାଣା ଦେନି, ହାରପିକ୍ ପକେଇଦେନି। ଦେଖୁନ୍, ପୁରା ହାରପିକ୍ ସବୁଆଡ଼େ ଏନ୍ତା ଦେଇଦେବେ। ଦେଇ ଦେଇକରି ପୁରା 4-5 ଘଣ୍ଟା ଛାଡ଼ିଦେବେ। ଦେଖୁନ୍, ମୁଁ 4-5 ଘଣ୍ଟା ଛାଡ଼ି ଦେଇଛି। ଛାଡ଼ିଦେଲା ପରେ ଇହାଦେ କାଣା କରିବେ କି ସ୍କ୍ରବ୍ ଗୁଟେ ଆଣିବେ, ଜାଲି ଟାଇପ୍ର। ଦେଖୁନ୍, ଟିକେ ଧୋଇଦେବେ ଆଉ ତାକୁ ଘଷି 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 ସଫା କରମେ। ଦେଖିବେ କେତେ ସୁନ୍ଦର ଭାବରେ ସଫା ହବ। ଏନ୍ତା ସଫା କରବେ। ଦେଖୁନ୍, ଘଷି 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 ସବୁଆଡ଼େ ପୁରା ସଫା କରିଦେବେ। ଯେନ୍ ବେସିନ୍ ଅତ୍ୟଧିକ ମଇଳା ହେଇଯାଇଥିବ, ଏନ୍ତା ହାରପିକ୍ ଦେବେ, ଦେଖିବେ ସହଜରେ ପୁରା ଇଜିଲି ସଫା ହେଇଯିବ। କେତେ ସୁନ୍ଦର ଭାବରେ ଦେଖୁନ୍ ସଫା ହେଇଯାଉଛି। ଏନ୍ତା ଏକା ସଫା କରମେ। କେନ୍ତା ଲାଗିଲା ଆଜିର ଟ୍ରିକ୍? ଦେଖୁନ୍, କେନ୍ତେ ଚକାଚକ୍ ହେଇଯାଇଛି ମୋର୍ ବେସିନ୍। ଯଦି ଭଲ୍ ଲାଗିଲା, ନିଶ୍ଚୟ ଭିଡିଓକୁ ଲାଇକ୍ କରିବେ, ସେୟାର କରିବେ, ସବସ୍କ୍ରାଇବ୍ କରିବେ।